ଆରୁ ଇଟା ଯେନ୍ କଲିଯୁଗର ଯେନ୍ ଝିଅମାନଙ୍କର ବା ନୁନିମାନଙ୍କର ପାଠ୍ ପଢ଼ା ଯେନ୍ଟା ଅଛେ, ଇଟା ଯେନ୍ତା ଘଟୁଛେ ସଂସାରରେ, ଆର୍ ସେ ଉପରେ ନେଇକରି ଗୁଟେ କବିତା ଅଛେ, ଆପଣମାନକେ ଶୁନଉଛେଁ। ଆପଣମାନକେ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। ଏବେ ଶୁନୁନ୍, ମୋର୍ କବିତା ହେଲା ନନୀ ଭୁବନେଶ୍ୱରରେ ପଢୁଛେ। ନନୀ ଭୁବନେଶ୍ୱରରେ ପଢୁଛେ, ଜିନ୍ସ କଟିଂ ପିନ୍ଧିକରି ମୁଡ଼େ ଚଷମା ଲଗେଇଛେ, ନନୀ ଭୁବନେଶ୍ୱରରେ ପଢୁଛେ। ଦିନର୍ ଭିତରେ ପାଞ୍ଚଟା ଡ୍ରେସ୍, ନନୀ ଦେଖେଇଛେ କେତେଟା ବେଶ୍। ଆଜ୍ଞା, ଦିନର୍ ଭିତରେ ପାଞ୍ଚଟା ଡ୍ରେସ୍, ନନୀ ଦେଖଉଛେ କେତେଟା ବେଶ୍, ଫିଲ୍ମ ବାଲେ ବି ତଲେ ପଡ଼ିଯିବେ, ବିୟୁଟି ପାର୍ଲର ଯାଉଛେ, ନନୀ ଭୁବନେଶ୍ୱରରେ ପଢୁଛେ। ବେଲ୍ ବୁଡ଼ଲେ ପାର୍କ ନେ ବସି ହସୁଛେ ନନୀ ମୁଲକି ହସି। ଆରୁ ଚିହ୍ନାର୍ ଲୋକ୍ ଦେଖଲେ ନେଇ ଜାନଲା ଲେଖେନ୍, ମୁଡ଼କେ ହଲେଇ ଦଉଛେ, ନନୀ ଭୁବନେଶ୍ୱରରେ ପଢିଛେ। କେତେ ତାର୍ ଧରମ ଭାଏ ଆଜ୍ଞା, କେତେ ତାର୍ ଧରମ ଭାଏ, ସବକେ କରସି ହାଲୋ ହାଏ। କେତେ ତାର୍ ଧରମ ଭାଏ, ସବକେ କରସି ହାଲୋ ହାଏ। ମୋବାଇଲ ଫୋନ୍ ବଦଲାଲା ଭଲିଆ ବୟଫ୍ରେଣ୍ଡ ବଦଲଉଛେ, ନନୀ ଭୁବନେଶ୍ୱରରେ ପଢୁଛେ। ବଲୁଛେ ମାକେ ତେଲ୍ ଲଗାଲେ କିନି ମୁଡ଼େ, ବୁଆକେ ବଲୁଛେ ଲଗା ତ କିନି ବୋଟ୍ ଗୁଡ଼େ। ତମର୍ ମୁଡ଼ର୍ ପାଚଲା ବାଏଲ୍ ଦେଖିକରି ପ୍ରେଷ୍ଟିଜ୍ ଲୁଜ୍ ହେଇଯାଉଛେ, ନନୀ ଭୁବନେଶ୍ୱରରେ ପଢୁଛେ। ନକରି ଚକରି ପାଏଲା ବୋଲି, ନକରି ଚକରି ପାଏଲା ବୋଲି ଭାବୁଛେ ତାର୍ ବଡ଼ଖା ଦିଦି। ଆଜ୍ଞା, ଜମି ବାଉଡ଼ି ସବୁ ମୁକଲେଇ ଆନତୁ ଯେତେ ପଡ଼ିଛେ ଗହନା ସବୁ। ସହରେ ଜାଣା ହେଲେ ମା ବୁଆ ନେଇ ଜାନୁଛେ, ନନୀ ଭୁବନେଶ୍ୱରରେ ପଢୁଛେ। ସଜେ ସଜେ ଗଲେ ସବୁ ଭଲ୍ ଆଜ୍ଞା, ସଜେ ସଜେ ଗଲେ ସବୁ ଭଲ୍ ଆଜ୍ଞା, ଅସଜେ ଗଲେ ଧରା ପଡୁଛେ, ନନୀ ଭୁବନେଶ୍ୱରରେ ପଢୁଛେ ଆଜ୍ଞା, ନନୀ ଭୁବନେଶ୍ୱରରେ ପଢୁଛେ। ନମସ୍କାର ଆଜ୍ଞା, ଏତ୍କି କହି।